इस वीडियो को अच्छा लगे तो लाइक और सब्सक्राइब कर देना और नीचे दिए हुए बेल आइकन को दबा देना, इससे आपको नए नए वीडियो सबसे पहले पहुंचेंगे। ନାଇଁ, ନାଇଁ, ଇଟା 2500 ନୁ କମ୍। 2490 ଦେଲେ ବି ନାଇଁ। ନାଇଁ, ଇ ଶାଢ଼ୀ ଉପରେ ନାଇଁ କାଟି ପାରବ। 2500 ଉପରେ ଦେବାଟା ବୋଇଲେ, ମାନେ ତୁମେ 2500 ମାଗଲ ଯେ ହେଥିର୍ ଲାଗି ଇଟା 2500 ବୋଇଲେ। ଏ ଶାଢ଼ୀ 2500। ଇଟା 2500 କେଲା ବୋଇଲେ, ହେଥିର୍ ଲାଗି ତ ବୋଇଲେ। ଆଉ ଇଟା ନେବ ମାନେ 3200 ମୂଲ୍ ପଡ଼ିଛେ। ଆଉ ହେ ଦୁଇ ଶାଢ଼ୀ ଭିତରେ ଝୁଲେ ଦେଖ ବି, କାଣା। ଶାଢ଼ୀ ମାନେ କେତେ କେତେ ଟଙ୍କାକେ ବିକୁଛ? ଆଜ୍ଞା, ଶାଢ଼ୀ କାଣା ଆଜ୍ଞା ବିକମୁ ଆଜ୍ଞା, ଲକଡାଉନ ଲାଗି ଭୁଖେ ମରି ଯାଉଛୁ। କିଏ ଶାଢ଼ୀ ଘିନବାର୍ ନାଇଁ। ସରକାର ଏଥିର୍ ଲାଗି କାଣା କାଣା ତମର୍ ଲାଗି ସାହାଯ୍ୟ କରୁଛେ? କିଛି ସାହାଯ୍ୟ ନାଇଁ କରବାର୍ ଆଜ୍ଞା। ଖାଲି ସୂତା ରେଟ୍ ବଢ଼ି ଯାଉଛେ, ଆଉ କପଡ଼ା ରେଟ୍ ଖାଲି କମ୍ ଦାମ୍ ନ ବିକୁଛୁଁ। ଆରୁ ଶାଢ଼ୀ ମାନେ ରେଟ୍ ଫେଟ୍ କେତେ କେତେ କଟଲାନ? ଆଜ୍ଞା, ଶାଢ଼ୀ 500 କଟିଗଲାନ, ସୂତା ସିଆଡ଼େ 300 ବଢ଼ିଗଲାନ। ଆଜ୍ଞା, ବିକି ନାଇଁ ପାରବାର୍, କିହେ ଘିନବାର୍ ନାଇଁ ଲକଡାଉନର ଲାଗି। ଆଜ୍ଞା, ଭୁକେ ମରୁଛୁଁ। ଆହାର କେନ୍ଦ୍ରକେ ଗଲେ ଯେ ଲାଇ ଲାଗୁଛେ ଲୋକ୍, ସେ ଆହାର କେନ୍ଦ୍ର ନ ହେଲେ ଖାଇ ନାଇଁ ପାରବାର୍। ବଜାର ଇଟା ମୁସ୍କିଲ ହେଇଗଲାନ, କେନ୍ତା ଚଲମୁ ଆଜ୍ଞା, ମେହେର ସମାଜ? ବଜାର ଖୁଲବାର ଆଜକା ପହଲା ଦିନ କେଁ? ହଁ, ଇଟା ଆରମ୍ଭ କରିଛୁଁ ଆଜ୍ଞା। ଆଘ ବସୁଥିଲା, ଇହାଦେ ଫେର୍ ମୂଲ୍ କରିଛୁଁ, ଚଲବା କେଁ, ବିକି ପାରମୁ କେଁ ବୋଲିକରି। ହଁ, ଇଥିର୍ ଲାଗି ସରକାରକେ ଜଣାଲ ନ? ହଁ, ସରକାରକେ ଜଣେଇଛୁଁ, କଲେକ୍ଟର ଅର୍ଡର ଆନିଛୁଁ। ହଁ, ହଁ। NAC ନ ଭିଲ କହିଛୁଁ। ହଁ, ହଁ, ବୋଇଲେ ଶାଢ଼ୀ ରେଟ୍ ଫେଟ୍ କାଣା ଇଟା ଚାଲୁଛେ? ଇ ଶାଢ଼ୀ ଆଜ୍ଞା 2300 ଯେ, ଇଟା 1800 ମାଗୁଛନ୍ ଆଜ୍ଞା। ଏତ୍କି କଟିଗଲା ନ? ହଁ, 500 କମ୍ ମାଗୁଛନ୍। ହଁ। ଦେଇ ହେବା ଆଜ୍ଞା? ହଁ, ହଁ। ସୂତା ରେଟ୍ ବଢ଼ିଗଲା ନ। ହଁ, ସୂତା ମୁଡ଼ାକ କେତେ ବଢ଼ଲା ନ? ସୂତା ମୁଡ଼ାକ 5 ଟଙ୍କା। 5 ଟଙ୍କା? ହଁ, ହଁ। ବୋଇଲେ ଖଣ୍ଡେ ଶାଢ଼ୀକେ କେତେ କଟି ଯାଉଛେ? ହାତୁ ଲାଗୁଛେ? 300 କଟି ଯାଉଛେ। 200-300 କଟି ଯାଉଛେ? କଟି ଯାଉଛେ 200-300। ବିକ୍ରି ଆଡ଼ୁ 500 କଟି ଯାଉଛେ। ହଁ। ବେଲେ ଇଟା କାଣା ଆମକୁ ପୁଷଉଛେ ଯେ ଆମେ ଶାଢ଼ୀ ବିକମୁ, ବୁଣାକାର ବୁନମୁ? ସରକାର ତରଫନୁ ହେଲେ କିଛି ସାହାଯ୍ୟ ନାଇଁ ମିଲବା। ହଁ, ହଁ, ହଁ। ହଁ, ଠିକ୍ ଅଛେ। ବବା, ଶାଢ଼ୀ କେତେ କେତେ ବୋଲୁଛନ୍ ଇଟା? ରେଟ୍ କେତେ ବୋଲୁଛନ୍? ଇଏ ବୁଆ, ତୁଇ ତ ଘିଚିଲେ ନ, ମୁଇଁ ନଶା ଟିକେ ଦେଲେ ଯେ। 5200 ବୋଲୁଛନ୍। 5200 ବୋଲୁଛନ୍? ହଁ। ରେଟ୍ ଫେଟ୍ କଟିଛେ ଯେ, ଇହାନି କେତେ କେତେ ଚାଲୁଛେ? ଏଇଟା 3500 ଘିନି। କେନ୍ତା ବହନୀ ବଟା ହେଲାନ? ନାଇଁ ହେବାର୍ ତେଲେ ଆଜ୍ଞା। କେନ୍ତା ନାଇଁ ହେବାର୍? ବିକ୍ରି ନାଇଁ ହେବାର୍ ଆଜ୍ଞା। ବିକ୍ରି, ବେପାରୀ ମାନେ ନାଇଁ ଆସବାର୍? ନା ଆସବାର୍ ପରେ। ବଜାର ଇଟା ଆଜକା ଖୁଲଲା କେଁ? ଆଜକା ଖୁଲଲା। ହଁ, ହଁ। କେନ୍ତା ବେପାରୀ ମାନେ ନାଇଁ ଜାନି ପାରବାର୍? ଲକଡାଉନ ଲାଗି। ହଁ, ହଁ। ଲକଡାଉନ ଇଟା ବନିହାନ ଦିନ ତ ହେଇଗଲା। ହଁ, 2 ମାସ ଇଟା। ହଁ, ହଁ, ବେଲେ ବଜାର ବି ବନ୍ଦ ଥିଲା। ପୁରା ବଜାର ବନ୍ଦ। ତ ସରକାର ଭୁଲିଆ ସମାଜ ଲାଗି କାଣା କାଣା କଲା ଭେଲ? କିଛି ନାଇଁ ହୋ। କିଛି ନାଇଁ କରି। ଇଏ ଏଡ଼କି ସମକୁ ପଇସା ଦେଲା, ଚାଷୀକେ ଦେଲା, ସମକୁ ମୂଲିଆକେ ଦେଲା, ଭୁଲିଆ ସମାଜକେ କେନ୍ତା କିଛି ନାଇଁ କହେଲା? ଆମର କୁଟୀର ଶିଳ୍ପ, ଏଡ଼େ ବଡ଼ ଶିଳ୍ପ, କାରିଗରୀ ଶିଳ୍ପ ହେ, ଆର୍ ଇଟାକେ କେନ୍ତା ଛାଡ଼ି ଦେଲା, ପାସରି ଦେଲା? ଆମକୁ ନା ପଚରାବାର ପରେ, ନା ଦେଖବାର ଆମକୁ। ଲକଡାଉନ ଲାଗି ଭୁଲିଆ ସମାଜକେ ସରକାର କାଁ କାଣା କଲା ଭେଲ? ସରକାର କାଁ କାଣା ଦେଇଛେ ଆମକୁ ମାନକୁ, ଭୁଲିଆ ସମାଜକେ? କିଛି ନାଇଁ। କିଛି ନାଇଁ ଦେଇ? ହଁ। ଆରୁ ବାକି ଚାଷୀ ଉଷି ମାନକୁ ସମକୁ ଦେଇଛେ। ତ ଆଜକା ବହନି କଲ ନ? ନାଇଁ କରବାର୍। ନାଇଁ କରବାର୍ ଦେଲ। ରେଟ୍ ଫେଟ୍ କେନ୍ତା ଚାଲିଛେ? ବହୁତ ମନ୍ଦା। ବହୁତ ମନ୍ଦା। ସୂତା ରେଟ୍ କେନ୍ତା ବହୁତ ବଢ଼ିଗଲାନ ପରେ? ହଏ। କେତେ କେତେ ବଢ଼ଲାନ? 200, 300 ଲେଖା ବଢ଼ିଗଲାନ। Here we go. इस वीडियो को अच्छा लगे तो लाइक और सब्सक्राइब कर देना और नीचे दिए हुए बेल आइकन को दबा देना, इससे आपको नए नए वीडियो सबसे पहले पहुंचेंगे।